ହଁ। ଦାଦା ପୁରା ବାସି ବହୁତ୍ ଟେଷ୍ଟ ଆଏସି ଜଙ୍ଗଲର ନିକେ। ହଁ, ତୁମେ ତ ଜାଣିଛ ଆଦିବାସୀ ଲୋକ, ବାସି ଖାଇଲେ କଭର କରି ନି ହୁଏ। ବାସି ଏକା ଭଲ୍। ଦେଖୁଛନ୍ତି ଉଇଲ୍। ଉଇଲ୍, ଆଲୁ ଭଜା, ନୁନ୍। ମିର୍ଚା। ଓ। ପାଏନ୍ ଜାରି ଅଛି। ହଁ, ପାଏନ୍ ବି ଠିକ୍ ଅଛେ ଦାଦା। ତ ସିଆଡ଼େ ଟିକେ ଗାଡ଼ି ଦେଖୁନ୍, ଆମର ଅଟୋ ଅଛେ, କାର୍ ଦୁଇଟା ନେବାର୍ ଲାଗି ଆଇଥିନି ବି, କାର୍ ଦୁଇଟା ପାଏନ୍ ଦେଇ ସନାତନ ଭାଇ ବି ଦେଲେ, ନେଇକିରି ଯିମି। ଏଟା ଦେଖୁଥିବ, ଯେତେବେଲେ ଖେତେ ନା ଆମେ ଜଙ୍ଗଲ ଆଡ଼େ ଏଇଟା କାଠ ଜାଲବାର୍ ଲାଗି ଗୁଟେ ନେଇକିରି ଯାଇଛେ। ସିଆଡ଼େ ଆଜ୍ଞାଟେ ଚଢ଼ିଛନ୍ ଗଛକେ। ଏଁ? ଦେଖ, ଏଟା ବାବା ଚେର୍ ଭାଙ୍ଗୁଛନ୍, କେଜି 200 ଅଛେ କେଁ ଯେ? ଏଟା ପାଲ୍ ପାରସୁଁ ଆମର ଏଟା ପଶ୍ଚିମ ଓଡ଼ିଶାର, ତାର୍ ମାନେ କମେଇ ଧମେଇ ଏନ୍ତା ହେସି। ବାବା ଦେଖ, ଏଟା ଗଛେ ଚଢ଼ୁଛନ୍। ଏଟା ଗଛକେ କାଟିଦେଲେ ବି ହେତା ଯେ ନି କାଟନ୍ ବୋଲେ ଆର ବର୍ଷ ଫେର୍ ନି ଫଲବା ଚେର୍ ବୋଲେ। ବାବା, ଟିକେ କହ। ହଁ, ଚିଆଁର ପାଚିଛେ, ଚିଆଁର ଦାମ କାଣା ଅଛେ? 450। ଆମେ ବୁଝିନି, ସେଟା, ସେ କଥାକେ ଆମେ ନି ବୁଝି। 200 କେ ନଉଛନ୍, ମେହନତ କେତେ ଯେ ଦେଖୁନ୍ ବୋଲ। ହଁ, ମେହନତ ଅଛେ, ଖରା ଅଛେ, ବର୍ଷା ଅଛେ, କାଣା ଆମେ ଏଇଥିରେ କାଣା ହଉଛୁଁ? ଖାଲି କାମ କରୁଛୁଁ ଆମେ। ଯେତେବେଲେ ବେଫରି ଆଏବା, କାଣା କରବା? ହଁ, 150, 150 ଚଲୁଛେ ବୋଲବା। ହଁ, 150 ଚଲୁଛେ ବୋଲୁଥିବା। ହଁ। ଆମେ ଆର୍ କାଣା ପାଇଲୁ, ଆର୍ କାଣା କାମ କରୁଛୁଁ? ମେହନତ କେ ଦେଖବେ କେଁ ବୋଲ ଇଟା, ହେଁ? ମେହନତ କେ ଆମର ଆର୍ କିଏ ଦେଖୁଛି? ଖାଲି ତମେ ଭୋଟ ଖାଲି ନଉଛ। ହଁ, ହଁ। ହେଁ? ଆରୁ ମଜା ମଜଲିସ ତମେ କରୁଛ, ଆମେ କାଣା ମଜା ମଜଲିସ କରୁଛୁ? ସରକାର ଦେଖ ଆମର କେତେ ମେହନତ ବୋଲ। ସରକାର ବୋଲୁଛେ, ଆମେ ଅଛୁଁ ବୋଲୁଛ, ଛୁଚାଟା। ସବୁ ଚାଷ କରୁଛୁଁ ଯେ ବି ଛୁଚାଟା। ଯାହା ପନିପରିବା କଲେ ବି ଛୁଚାଟା। ସବୁ ସରକାରରେ। ହଁ, ଠିକ୍ ଅଛି। ତ ଦେଖିପାରୁଥିବେ, ଏଇଟା ଆମର ଇଆଡ଼େ ଚେର୍, ତାର୍ ମାନେ ଏଇଟା ବାବା ଭାଙ୍ଗୁଛନ୍ ବୋଇଲେ ଗଛ୍ କାଟିଦେମି, କାଟିଦିଅ ବୋଇନି ଯେ ନି କାଟେ, ଆର ବର୍ଷ ନି ଫଲେ ନ ବୋଇଲେ ଏଇଟା ଗଛକେ ଚଢ଼ିକରି ଉଡୁଛନ୍। ବହୁତ ବଢ଼ିଆ। ଇଆଡ଼େ ଏଟା ଖେଳି କରି ଅଛନ୍ ଆମର୍ ମୋର୍ ବବା ମାନେ। ତ ଏନ୍ତା ଆମର୍ ଗାଁ ଗହଲି ଚାଲି ଚଲନ୍ ଏ। ବାସି ମୁଠେ ମୁଠେ ଧରିକିରି ଆସିକିରି ଇଟା 1-2 ବାଜି ଯିବା ଇନ। ଏଟା ଏନ୍ତା ଅଛି। ସେଟା ଆମର ଅଟୋ ଅଛି, କାଠ ଦୁରା ନେଇଥିଲି ମୋର୍ କକା ସନାତନ ଏଇଟା କାଟି କୁଟା ଲାଗଲେ, ଆର୍ ଏଛେନ୍ ଟିକେ